ବା, ବା। ଯାଉଛେଁ, ଯାଉଛେଁ, ଯାଉଛେଁ। କାହିଁ ଯାଇଥିଲୁ ତୁଇ? କରୋନା ଟିକା ନେଇଥିଲି, ତୁଇ ବି ଯା ଦେଇ ହେବୁ। ନାଇଁ, ନାଇଁ, ମତେ ଡର ଲାଗ୍ସି। ସୁଜା ସୁଜି ମତେ ଭଲ୍ ନାଇଁ ଲାଗେ। ଡରି ଡରି କେତେ ଡରବୁ? ଇ ସଭେ କେନ୍ତା ସିନେ ଦେଇ ହଉଛନ୍। ଯା, ତୁଇ ବି ଦେଇ ହେବୁ ଯା। ନାଇଁ, ନାଇଁ, କିଏ କାଣା ହିଁ ଆସନ୍, ସୁଜା ସୁଜି କଥା ମୁଇଁ ନାଇଁ ଦିଏଁ, ନାଇଁ ଦିଏଁ। ଯେନ୍ତା କର। ଏଟା ଉଷୋ, ଆଲକୋହଲ। ଇଟା ପିଇଲେ କରୋନା ନାଇଁ ହୁଏ। ଆଉ ମତେ କହୁଛେ, ଯା, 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 ସୁଝା ନେବୁ ଯା। ଆରେ, ମତେ କାଣା ଶିଖାଉଛି? ଆଚ୍ଛା, ଇଥିର୍ ଲାଗି ତୁମେ ସଭେ ମଦ ମୁହାଁ ପିଉଛ। ଇ ଡାକ୍ତର ମାନେ, ବୈଜ୍ଞାନିକ ମାନେ କାଣା ବେଡ଼ା ଯେ ତୁମ କୁଟି କୁଟି ଟଙ୍କା ଖର୍ଚ୍ଚା କରି କରି କରୋନା ଟିକା ଦଉଛନ୍? ସବକୁ ମଦ ପିଅ ବୋଲି ନାଇଁ କହେତେ। କେଁ ହେଲା ଇମାନେ କୋଟି କୋଟି ଟଙ୍କା ଖର୍ଚ୍ଚା କରି କରୋନା ଟିକା ଦେଇ ହଉଛନ୍? ଯ, ଇ ମଦ ମୁଦା ଛାଡ଼, କରୋନା ଟିକା ଦେଇ ହେବ, ଯ, ଯ। ଯାଉଛେଁ ମୁଇଁ, ଓ ଡାକ୍ତରଖାନା ମୁଇଁ ଯାଉଛେଁ। ହଁ, ବଡ଼ା ଶିଖେଇ ଦେଇଛେ। ବେଟା ମତେ ଶିଖଉଛେ। ପାଏଟଲେ ମାଇଲେ ବରଗଡ଼, ଆଉ ଢୁକେ ପିଇଲେ ଦିଲ୍ଲୀ। ଆରେ, ଆରେ, ସେ ବାବୁ କାଁ ବୋ? କେନ୍ତା ଚଲଉଛୁ ସାଇକେଲ? ତୋର ଆଖ୍ କାନ୍ ଦିଶେ ପରା କେବେ ସାଇକେଲ ଢିସି ହଉଛୁ ଯେ? ମୋର ଆଖ୍ କାନ୍ ଅଛେ କି ନାଇଁ ନ? ମୁଇଁ କେନ୍ତା ଢିସି ହେଲି ବୋ? ତୁଇ ନିଜେ ଆଉଛୁ ଏନ୍ତା ଚଲେଇ ଚଲେଇ, ବେଣୁ କାମ ମେତା। କାଣା କହୁଛୁ ବୋ ତୁଇ? କାଣା ବୋ? ଚେପେଇ ହେବାର ଥିତା ବୋଇଲେ ଟ୍ରେନ୍ ନୁ ନାଇଁ ଚେପେଇ ହେତେ? ମୁଇଁ ତୋର ସାଇକେଲ ନୁ କାଁ କରି ଚେପେଇ ହେମି ବୋ? କହ ତ ତୁଇ। କାହିଁ ଯାଇଥିଲ? କାହିଁ ନାଇଁ ଯାଇ ବବା, ମୁଇଁ ଟିକା ଦେଇ ଯାଇଥିଲି। କରୋନା ଟିକା ଦେଇ ହେବାର୍ ଲାଗି ଯାଇଥିଲି ଡାକ୍ତରଖାନାକେ। ଟିକା ଦେଇ ହେଇକରି ଆଉଛେଁ। ଇହାଦେ ଦେଖ ତ, ପୋଲିଓ ଦୁଇ ବୁନ୍ଦା ଲାଗି ନାଇଁ ନେଇ ବୋଲି କାଁ ଅବସ୍ଥା ଭୋଗ କରୁଛେଁ। ଯଦି ଟିକା ନାଇଁ ନେମି ବୋଲେ ନାଇଁ ମରିଯାଏ? ମରିଗଲେ କାଁ ଲାଭ ଦେବା କହ ତ, କହ ତୁଇ। ଠିକ୍ ବାବୁ, ଠିକ୍। ହଁ, ହଁ, ହଁ। ଓହୋ, ପିଲା ବିଲ୍ କହେଲା କରୋନା ଟିକା, ଆଉ ଛୁଟା ବିଲ୍ କହେଲା କରୋନା ଟିକା। ମୁଇଁ ବିଲ୍ ଯାଉଛେଁ। ହଏ ବୋ, ମୋର୍ ବାକେ ଦେଖଲୁ ଭେଲ ବୋ, 2 ଦିନ ହେଲା ସେ ଘରକେ ନାଇଁ ଯିବାର, କେନାର୍ ଗଲା ଯେ। ହଁ, ପରଦିନ ଦେଖିଥିଲି ବୋ, ମତେ ଭେଟ୍ ପଡ଼ିଥିଲା। ମତେ କହେଲା, ମୁଇଁ ଇଆଡ଼େ ଯାଉଛେଁ ବଏଲା। ଯେ ମୁଇଁ ବଏଲି, ଯ ତୁମେ କରୋନା ଟିକା ଦେଇ ହେବ ବଏଲି। ସେ ତ ଡାକ୍ତରଖାନା ଆଡ଼େ ଯାଉଥିଲା, ଦେଖିଥିଲି ପରଦିନ। ହଁ, ଡାକ୍ତରଖାନା ଯାଇଛେ। ରହ ତ ଟିକେ ଆସେ। ଇନୁ ସେ ଖନୁ ଘର କେନ୍ଟା? ସେଟା। ସେ ଲାଷ୍ଟରଟା? ହଁ। ହଁ, ଠିକ୍ ଅଛେ, ଠିକ୍ ଅଛେ। ଯେ ତୁଇ ମାସ୍କ କେନେ ଲଗାବା? ମାସ୍କଟେ ଲଗା। ହଁ। ମାସ୍କ ଲଗେଇକରି ବୁଲାବୁଲି କରବୁ। ହଁ। ଇଟା ତାଙ୍କର ଘର ଏନ୍ତା ଲାଗୁଛେ। ଇଟା ଖନୁ ଘର ଏନ୍ତା ଲାଗୁଛେ। କିଏ ଅଛ କେଁ? ଇଟା ଖନୁ ଘରେ? ହଁ। ଆଦେ ରିପୋର୍ଟ ହେଇଛେ ତୁମର ବାପାର। ମୋର୍ ବା ତ ହସ୍ପିଟାଲ ନୁ ଅଛେ। ଇଟା କେନ୍ ରିପୋର୍ଟ ଗା? ବା, ମୋର୍ ବାକେ କରୋନା ପଜିଟିଭ।